ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଗୁଡ୍ ଆଫ୍ଟରନୁନ୍ ଆଉ ହ୍ୟାପି ମାକ୍ସର ଗୁରୁବାର। ହଁ, ଯେତେବେଲେ ବି ସବୁବେଲେ କରସି। ଆଉ ଏଟା ଆଜି ଇନୁ ବଜାର ହଉଛେ, ମୁଇଁ ଆମେ ବଜାରକେ ଯାଉଛୁଁ। ଶୁଭା, ଦେଖବୁ? ଆଉ ବଜାରରେ କାଣା କାଣା ଆନମୁ ଦେଖବୁ। ହୋମମେଡ୍ ମୋ ନାନୀ ଏଇଟା ବନେଇଛେ, ଏଇଟା ହାତରେ ପର୍ସ, ଆଉ ମୁଇଁ ତ ଧରିକି ଯାଉଛେ। ଆଉ ଦେଖାମି ମୁଇଁ କାଣା କାଣା ସେନୁ ଆମେ ବଜାର କରମୁ ଯେ। ଦେଖୁନ୍ କିଏ କିଏ ଯାଉଛୁଁ। ନାନୀ ବି ଆଗେ ଆଗେ। ଏ ଆକାଶ କାଇଁ ଗଲା ରେ? ହଁ, ଦେ ମୋ ନାନୀର ପୁଅ ଆର୍ ମୋର୍ ଛୁଆ ବି ଯାଉଛନ୍। ଆଇଲା ବେଲେ ଆମେ ବୋଲେରୋରେ ଆସ୍ମୁ, ଗଲା ବେଲେ ଚାଲି ଚାଲି ଯାଉଛୁଁ। ଚାଲ୍। ହଁ। ବସ୍, ଏଇଟା ଆମେ ବଜାରରୁ ସାମାନ ପାତି ଆନଲୁ। ଏଇଟା ମୁଇଁ ସବୁ ଧୁଇକରି ରଖୁଛେ ଫ୍ରିଜରେ। ଆଉ କହନେ ନ, ଆମେ ଯେନ୍ ବଜାର ଯାଇଥିଲୁ, କେନ୍ତା ଅବସ୍ଥା, କେତେ ଦୂର ସେଟା, ପୁରା 1 କିଲୋମିଟର ଅଧିକା ହେବା, ଚାଲି ଚାଲି ଗଲୁ ଗଲା ବେଲେ। ଆଉ ବ୍ୟାଗ୍ ପୁରା ଫୁଲ୍ ହେଇଗଲା, ମୋର୍ ହାତ୍ ମାନେ ବହୁତ ଚିଙ୍ଗଲା ପୁରା। ଆସ୍ଲା ବେଲେ ଭଲେ ମୋର୍ ହଜବେଣ୍ଡ ଆସ୍ଲେ, ଆଉ ଆମେ ବୋଲେରୋରେ ଆସ୍ଲୁ, ନାଇଁ ତ ଆସି ନାଇଁ ପାରିଥିତୁ। ପୁରା କେତେ ବେଲ୍ ହେଇଗଲା ବି। ଶସ୍ତା ଥିଲା ତ ବ୍ୟାଗ୍, ଫେର୍ ଆମେ ଫେର୍ ଗୁଟେ ବ୍ୟାଗ୍ ଘିନ୍ଲୁ, ମାନେ ଚାରିଟା ବ୍ୟାଗ୍ ହେଇଗଲା। ତ ଫେର୍ ଛୁଆ ପିଲା ଏତ୍କିଟେ ଧରିକିରି ଆସ୍ଲା ବେଲେ ବହୁତ ହଇରାଣ ଲାଗିଥିତା। ଆଉ ନହେଲେ ଆସ୍ଲେ ଆମେ ଗାଡ଼ିରେ ଆସ୍ଲୁ, ପଲେଇ ଆସ୍ଲୁ। ଆଉ ସବୁ ଆସ୍ଲା ପରେ ବହୁତ କଥା ଲାଗୁଥିଲା। ଏଟା ସବୁ ଧୁଇ ଧୁଆ କରି ମୁଇଁ ରଖୁଛେଁ। ବସ୍, ମୋର୍ ଫ୍ରିଜଟା ଏମିତି ପୁରା ଖାଲି ଥିଲା। ମୁଇଁ ସାମାନ ପାତି ଆନ୍ଲା ପରେ ଏଇଟା ପୁରା ପ୍ୟାକ୍ ହେଇଗଲା। ଆଉ ଦେଖୁନ୍, ମୋର୍ ଫ୍ରିଜ୍ ଏମିତି ସଜେଇଛେଁ, ଆଉ କେନ୍ତା ଲାଗୁଛେ ମତେ କହେବେ। ଆଉ ବସ୍, ଅଥା ଲାଗଲା ପରେ ମୁଇଁ ଭାବୁଥିଲି ଆଲୁ ଭେଣ୍ଡି, ସରି, ଭେଣ୍ଡି ଆଉ ଟମାଟର ଚୁଟଚୁଟା ଯେନ୍ ବୋଲିକରି ରାତିରେ, କିନ୍ତୁ ସେ ନାଇଁ କହେଲେ, ମୁଇଁ ହେନ୍ତାଟା ମତେ ଭଲ୍ ନାଇଁ ଲାଗେ କହେଲେ। ବେଲେ ସେ ଭେଣ୍ଡି ଭାଜ୍ମି କହେଲେ, ବେଲେ ସେ ଭେଣ୍ଡି ଭାଜ୍ଲେ ଆଉ ଖଟା ଟିକେ କଲେ, ଆଉ ରାତିର ସକାଲର ଦାଏଲ୍ ଥିଲା, ଆଉ ବସ୍ ଡିନର୍ ହେନ୍ତି ହିଁ। ଆଉ ମୁଇଁ ତ ଭାତ୍ ରାନ୍ଧିଦେଲି, ବାକି ସେ ତୁନ୍ ଦୁଇଟା ରାନ୍ଧିଲେ। ବସ୍ ଡିନର୍ ଏତ୍କି ହିଁ ଆମର୍, ଆଉ ଆମେ ଖାଇଦେଲୁ ତିନି ଜଣ। ହଁ, ଦେଖୁନ୍, ସକାଲୁ ସକାଲୁ ସେ ଡ୍ୟୁଟି ଯିବାର ଥିଲା ବେଲେ ତାଙ୍କର୍ ଲାଗି କିଛି ତୁନ୍ ନାଇଁ କରି, ବସ୍ ବାସି ଭାତରେ ଶୁଖା ଜରି ଥିଲା, ମୋ ନାନୀ ଦେଇଥିଲା ବେଲେ ଭାଜିଦେଲି। ଆଉ ବାସି ଭାତରେ ହେଣ୍ଡୁଆ ଲଗେଇକିରି ଶୁଖା ଜରି ଚୁଟଚୁଟି ଛିଟକିକିରି କେନ୍ତା ମଜା ଲାଗ୍ସି, ବସ୍ ଖାଉଛନ୍। ସେ ଏଟା ଖାଇକିରି ଗଲେ। ଖାଇକିରି ଗଲା ପରେ ମୁଇଁ ଗାଧେଇ ଉଠିକିରି ଆସ୍ଲି ଆଉ ଏଟା ରନ୍ଧା ବଢ଼ା ମୋର୍ ଷ୍ଟାର୍ଟ କଲି। ମେକଅପ୍ ସେକଅପ୍ ଟିକେ ହେଇଗଲି। ଆଉ ବସ୍ ଏଟା ଚନା ଶାଗ୍ ଆଣିଥିଲି ବେଲେ ମୁଇଁ ଚନା ଶାଗ୍ ବାଛୁଛେଁ, ଚନା ଶାଗ୍ ରାନ୍ଧ୍ମି। ଆଉ ସେ କୁତ୍ରି ଝୁରି ଯାଇଥିଲା, ମାନେ ବଢ଼ିଆ ଲାଗ୍ସି ଝୁରି, ସବୁ ମିଶା ଝୁରି ଯେନ୍ କହେସନ୍, କୁତ୍ରି ଝୁରି ବୋଲସନ୍। ତ ବସ୍ ନାଇଁ ଘିନେ ବୋଲିଥିଲି ଯେ, ଫେର୍ ଏନ୍ତେ ଭଲ୍ ଲାଗ୍ସି ବେଲେ ଘିନି ପକାଲି, ମୋର୍ ବହେନ୍ ଆନିଦେଲା। ଏଥିରେ ବସ୍ ମୁଇଁ ବଟା ମସଲା ନାଇଁ ଦେବାର୍, ବସ୍ ଗୁଣ୍ଡା ମସଲା, ସବୁ ଗୁଣ୍ଡ ମସଲା ଦଉଛେଁ, ଯେନ୍କି ହଲ୍ଦି, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ଏଟା ଦେଇ ଦେଇକିରି ଆରାରୁଟ୍ ପାଉଡର୍ ଆଉ ଚାଉଲ୍ ଗୁଣ୍ଡ ଆଉ ବେସନ୍, ନୁନ୍ ଏସବୁ ଦେଇକିରି ଘାଣ୍ଟି ଦେଇଛେଁ। ଆଉ ଭଲ୍ସେ ସାନି ଦେଇକିରି ଏନ୍ତି ଭାଜିଛେଁ ମୁଇଁ। ଆଉ ଦେଖ୍ବେ, ଏନ୍ତି କରି ଭାଜ୍ବେ, ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ମସଲା ନାଇଁ ବାଟ୍ଲେ ବି ହେଇଯିବା। ଯେ ବେଶୀ ରାଗ୍ ଖାଏସି, ଟିକେ ବେଶୀ ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ଟିକେ ଦେବେ ବେଲେ ଭଲ୍ ଲାଗ୍ବା। ମତେ ବେଶୀ ରାଗ୍ ହିଁ ଭଲ୍ ଲାଗ୍ସି। କି ମିର୍ଚା ଗୁଣ୍ଡଟା ମୁଇଁ ପ୍ୟାକେଟ୍ ନାଇଁ ଫାଟିଥାଇ ବେଲେ ଟିକେ ଥିଲା ବେଲେ ଟିକେ ଦେଇଦେଇଛେଁ। ଆଉ ବସ୍ ତାୱାରେ ଏନ୍ତି ତେଲ୍ ଦେଇକିରି ମୁଇଁ ଭାଜି ଦଉଛେଁ, ବଢ଼ିଆ ଲାଗ୍ସି ଏନ୍ତି ଭାଜ୍ଲେ। ଆପଣମାନେ କେନ୍ତି ଭାଜସନ୍ ଯେ ମତେ କହେବେ କମେଣ୍ଟରେ। ବସ୍ ମୁଇଁ ତ ଏନ୍ତି ଭାଜୁଛେଁ, ଏନ୍ତି ଦିନେ ଟ୍ରାଏ କରବେ, ଭଲ୍ ଲାଗ୍ସି। ବସ୍ ଚନା ଶାଗ୍ ତାପରେ ରାନ୍ଧି, ଝୁରି ଭାଜି ସାରିଲା ପରେ ଭାତ୍ ତ ଆଗରୁ ମୁଇଁ ରାନ୍ଧି ଦେଇଛେଁ। ଆଉ ସକାଲର ଜଲଖିଆ ଖାଇ ସାରିଲା ପରେ ହିଁ ମୁଇଁ ଏଇଟା ଗାଧେଇ ବୁଡ଼ିକିରି ଆସିକରି ସବୁ କରଲି। ଆଉ ଚନା ଶାଗରେ ମୁଇଁ ବାଇଗନ୍, ସେମି ଆଣିଥିଲି, ବାଇଗନ୍, ପାତଲଘଣ୍ଟା, ସେମି, ବରି ବି 10 ଟଙ୍କା ଘିନି ଆଣିଥିଲି, କି ବରି ନୁହେଁ ପକଉଁ, ବେଲେ ପକାମୁ ଭଲ୍ ଭାବୁଛୁଁ ତ। ନା ତ ମୁଇଁ ମୋର୍ ମା'କେ କହେସିଁ ପକେଇଦେସି, ଆଉ ମୁଇଁ ତ ନାଇଁ ପକାଏଁ। ବାକି ଝୁରି ଝୁରା ହେଲେ ମୁଇଁ ନାଇଁ ଧୁଏଁ। ମୋର୍ ଶାଶୁ ଘରେ ଥିଲାବେଲେ ମୋର୍ ଶାଶୁ ଧୁଉଥିଲେ, ନାଇଁ ତ ଇଏ ଧୁଇସନ୍। ମତେ ଆଇଁଷା ଟିକେ ଧୁଇବାକେ ଭଲ୍ ନାଇଁ ଲାଗେ, ରାନ୍ଧି ରୁନ୍ଧା ଦେସି। କିନ୍ତୁ ଇହାଦେ ମୁଇଁ ତ ଏକ୍ଲା ଅଛେଁ ବେଲେ ମୁଇଁ ଧୁଇଲି, ସବୁ କଲି। ଆଉ ବାସ୍ ଚନା ଶାଗ୍ ଟିକେ ଧୁଇଁ ଧୁଆଁ କରି ସବୁ ଦେଇକିରି ରାନ୍ଧିଦେମି। ଆଉ ମୁଇଁ ତ ଚନା ଶାଗ୍ ଏନ୍ତି ରାନ୍ଧ୍ସି, ମୋର୍ ଚନା ଶାଗ୍ ଖାଇବାରେ ବହୁତ୍ ଇଚ୍ଛା ଥିଲା, କେତେ ଦିନୁ ଥିଲା, ନାଇଁ ମିଲୁଥିଲା ବେଲେ ବଜାର୍ରେ ମିଲ୍ଲା ବେଲେ ହେଟା ପାଏକେ 20 ଟଙ୍କା ବେଲେ ପାଏ ଆନ୍ଲୁ ଯେ ମୋର୍ ନାନୀ ଅଧା ପାଏ ନେଲା, ମୁଇଁ ଅଧା ପାଏ ଆନ୍ଲି। ଆମେ ତ ଦୁଇ ଜଣ୍, ବେଶୀ ନାଇଁ ବେଲେ ହେଥିଲାଗି ଆନ୍ଲି, ହେତ୍କି ଥି ବି ବହୁତ୍ ହେଇଯିବା ବି। ବେଲେ ବାସ୍ ଚନା ଶାଗ୍ ହେନ୍ତି ରାନ୍ଧ୍ସି, ଆପଣମାନେ କେନ୍ତେ ରାନ୍ଧ୍ସନ୍ ମତେ ଜଣାବେ। ଆଉ ଭଲ୍ ଲାଗ୍ବା ବେଲେ ମତେ କହେବେ, ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ହେଇଥିବେ ବେଲେ ସବସ୍କ୍ରାଇବ୍ କରବେ, ଆଉ ଭିଡ଼ିଓଟା ଭଲ୍ ଲାଗଲେ, ଆଶା କରୁଛେଁ ମୋର୍ ଭିଡ଼ିଓଟା ତ ଭଲ୍ ଲାଗ୍ବା, ଲାଇକ୍ କରବେ, ଆଉ ସାଙ୍ଗସାଥି ରିଲେଟିଭ୍ ମାନଙ୍କୁ ସେୟାର୍ ବି କରିଦେବେ। ଆଉ ଆପଣମାନଙ୍କ ସପୋର୍ଟ ପାଇଲେ ହିଁ ମୁଇଁ ଆଗ୍କେ ବଢ଼୍ମି, ଆଉ ପ୍ଲିଜ୍ ମତେ ସପୋର୍ଟ କରୁନ୍। ଆଉ ବାସ୍ ଝୁନଗା ଟିକେ ବି ଭାଜି ଦେଇଛେଁ। ଆଜିର ମୋର୍ ଖାନା ପିନା ଏନ୍ତି, ବାସ୍ ଶାଗ୍ ଆଉ ଝୁରି ଭାଜିଛେଁ ଆଉ ଝୁନଗା ଟିକେ ଭାଜି ଦେଇଛେଁ, ବାସ୍ ଏତ୍କି ହିଁ କରିଛେଁ ଆଜିର ଲଞ୍ଚରେ। ଆଉ ଇଟା ହିଁ ଆମର୍ ସମ୍ବଲପୁରିଆ ମାନଙ୍କର୍ ତ ଏନ୍ତି ହିଁ ରାନ୍ଧସନ୍ ବାବୁ, ଆଉ କେନ୍ତା ରାନ୍ଧସନ୍ ମୁଇଁ ନାଇଁ ଜାନି। ଯଦି କିଛି ଭୁଲ୍ ଥିବା ବେଲେ ମାଫ୍ କରବେ ଆଉ କହେବେ ବି ମତେ, ଏନ୍ତା ନାଇଁ ହେବା କଥା, ଏନ୍ତା ହେବା କଥା ବୋଲି। ମୁଇଁ ସେଟା ଟ୍ରାଏ କରମି, ମାନବାକେ ଚେଷ୍ଟା କରମି। ଆଉ ହଁ, ସବକର୍ ମାଇଝି ମାନଙ୍କର୍ କାମ୍ ବୁତା ନାଇଁ ସରେ ଏନ୍ତି ହିଁ। ବାସ୍ ଇନୁ ମୋର୍ ଛୁଆ ନାଇଁନ, କାହିଁକି ମୋର୍ ନାନୀ ଘରକେ ମୁଇଁ ପଠେଇ ଦେସି ତାକେ, ସେ ଛୁଆମାନଙ୍କର୍ ସାଙ୍ଗେ ଖେଲୁଥିସି, ନାଇଁ ତ ସେ ସବୁବେଲେ ମୋବାଇଲ୍ ମାଗୁଥିସି। ଆଉ ଟ୍ରାକ୍ଟର ଦେଖ୍ମି ବୋଲୁଥିସି। ବାସ୍ ଏଟା ମୁଇଁ ବନ୍ଢା ଯାତ୍ରା ଟିକେ କରିଦଉଛେଁ। ସବୁ ରନ୍ଧା ସାରିଲା ପରେ ହିଁ ବନ୍ଢା ବନ୍ଢି କରିଦଉଛେଁ। ସଫା ରଫା ଟିକେ ନାଇଁ କଲେ ଭଲ୍ ନାଇଁ ଲାଗେ ଘର୍ ଦୁଆର୍, ଆଉ ଏନ୍ତି ପଡ଼ିଥିଲେ ଭଲ୍ ନାଇଁ ଲାଗେ ଟିକେ ବି। ଆମେ ରାନ୍ଧି ସାରିଲା ପରେ ହିଁ ବନ୍ଢା ବନ୍ଢି କରିଦଉଛେଁ। ଆମର୍ ନାନୀ ଘରକେ ଇହାଦେ ଟିକେ ଯିମି, ସେନୁ ମୋର୍ ଛୁଆ ଅଛେ, ସେନୁ ଖେଲୁଛେ। ବାସ୍ ମୋର୍ ଲଞ୍ଚ ରେଡ଼ି ହେଇଗଲା, ଝୁନଗା ଭଜା, ଶାଗ୍ ଆଉ ଝୁରି ଭଜା, ଚନା ଶାଗ୍। ବଚିଛି ଇଏ ମା। ମତେ ମେସିନ୍ ଅଲଗା ସିଲାମି। ଖେଲୁଛ? ଖେଲୁଛ? ଆସ, ବସ, ଆଗୁ, ଆଗୁ। ନାଇଁ, ଗୋଟା ମିନା ବସୁ। ମିନା ବସୁ। ଖାଇସନ୍ ଗୋଟା ଯୁଡ଼େ ତ, ଯୁଡ଼େ ଦେ। ଖାଇଦେ। ନହେଲେ ବାପା ନା କହୁଛି। ତ, ଧର। ଯୁଡ଼େ, ଯୁଡ଼େ ଖାଇଦେ। ଯୁଡ଼େ, ଟିକେ, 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 ଟିକେ।